ଭାଇମାନେ, ମୁଇଁ ମହାନ କଷ୍ଟେ ସାରଲି ଗୁଟେ ଚଉକା, ଆଉ ଏଖେନ୍ 11:30 ବଜିଗଲାନ। ଆଉ ଆକ୍ଚୁଆଲି ଇଟା କେ ଜାନେ ଚଉକା ହେବା କି ଯେ, ମାନେ ଚଉକେ ନି ହୋଇ, ମାନେ ଫୁଟେ ଦରକାର, ଫୁଟେ ଗହିର ଦରକାର, ଲେକିନ୍ 8 ଇଞ୍ଚି କେତେ ହେବା, 8 ଇଞ୍ଚି, 9 ଇଞ୍ଚି, 9 ଇଞ୍ଚି ତ ଆସିବାର କଥା। ତ ହେତ୍କି ହେଲେ ବି ଫୁଟେ ଦେଇଦେବାର କଥା। ଚଲ୍ ବଲେଇ ଯାଉଛନ୍ କେନି। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ସଭେ ବଢ଼ିଆ ଥିବେ। ଆଉ ମୁଇଁ ଆଜ୍ ଫେର୍ ସେ ନୂଆ ବ୍ଲଗ୍ଟେ ବନଉଛେଁ। ଆଉ ବ୍ଲଗ୍ରେ ଇଟା ଦେଖବାର୍ କାଏଁ ମିଲବା ଯେ ମୁଇଁ ଯାଉଛେଁ ଗୁଟେ ଜାଗା, ସେ ଜାଗାକେ, ଆର୍ ସେ ଜାଗାରେ ଜଣେ ଜାଲ୍ ଖେଲିଛେ, ମଶାରୀଟେ ଖେତୁ ପାଏନ୍ ଗ୍ରାଣ୍ଡି ଆସେ କେଁ, ସେନେ ଖେଲି ଦେଇଛେ। ଆଉ ସେଠି ଦେଖି ବି ଯିବାନି କେଭେ, ସବୁ ମାଛ୍ ଗୁରା ସବୁ ଲାଗିକରି କୁହି ଯାଉଛନ୍, ସବୁ ଖରାପ୍ ହେଇଯାଉଛନ୍। ତ କାଲ୍ ମୁଇଁ ଦେଖି ପକାଲି ହେଟା, ସେଥିର୍ ଲାଗି ସେ କାଲ୍ ଯାଇଥିଲୁ ରାଜା ଆଉ ମୁଇଁ କିରା, ସେଟାକେ ରାନ୍ଧି ପକାଲୁ, ଏତେ ମିତାର ଥିଲେ ମାଛ୍, ଆଉ ଖାଇଲୁ ମସ୍ତ। ଠିକ୍ ଅଛେ, ଆଉ ଫେର୍ ବି ମୁଇଁ ଏଖାନେ ସକାଲୁ ଏଟା ଭାବଲି କି ଇଆଡ଼େ ଆସିଥିଲି ତ, ହେଥିର୍ ଲାଗି ଭାବଲି କି ଚାଲ ଫେର୍ ସେ ଦେଖିକିରି ପଲେଇ ଆସୁ, ଯଦି ଲାଗିଥିବେ ତ ଭଲ୍ କଥା, ନାଇଁ ଲାଗିଥିବେ ହେଲେ କାଁ କର୍ମା। ଠିକ୍ ଅଛେ, ଯଦି ଲାଗିଥିବେ ହେଲେ ନେଇଯିମା, ଆର୍ ନାଇଁ ଲାଗିଥିବେ ହେଲେ ନାଇଁ ନେଉ। ଆକ୍ଚୁଆଲି ସେଟା କାହାର ଜାଲ ଜାନିଛୁ? ଆକ୍ଚୁଆଲି ମୋର୍ ପୁତରା ଲାଗ୍ସି, ସେ ହେନେ ଅଛେ, ହେ ଝୁଡ଼ି ଭିତରେ ଘରଟା ଅଛେ ତାହାକର୍। ଆଉ ସବୁ ଦି ଖେଲି ଦେଇଛେ, ହେନେ ବି ଗୁଟେ ଖେଲିଛେ, ସେନେ ବି, ସେନେ ବି, ସେନେ, ଆରେ ସବୁ ଖେତ୍ ଖେଲି ଦେଇଛେ। ଯଦି କାଏଁ ନୁ ମାଛ୍ ଆଏବା ଯେ କେଜାନେ, ମୁଇଁ ତ ଭାବି ନି ପାରବାର୍। ମାନେ ହର୍ ଏକ ଖେତ୍ରେ ମାଛ୍ ଥୋଡ଼େ ନେ ଥିବେ କେଁ, ଥିବେ ଦୁଇ ଚାରିଟା ଜାଗା ତ ଲାଗିଯିବେ। ଆଉ ମତେ ଟିକେ ଡର୍ ଡର୍ ଲାଗ୍ସି ଏନ୍ତା ଜାଗାରେ ଯିବାର୍ ଲାଗି, କାଏଁଯେ କି ସାପ୍ ଗୁରା ଥିସନ୍ ଏନ୍ତା ଏନ୍ତା ଜାଗାରେ। ସାପ୍ ଥିସନ୍, ରନା ସାପ୍, ଡେଣୁ ସାପ୍, ନାଗ ସାପ୍, କେତେ ରକମର୍ ସାପ୍ ଗୁରା ରହେସନ୍। ବାକି ଡେଣୁ ସାପ୍‌କେ ଟିକେ ଡର୍ ଲାଗେନି। ଆଉ ଆମର୍ ଆଡ଼େ ତ ବଡ଼େ ବଡ଼େ ଡେଣୁ ଅଛନ୍, ବାକି ଫେର୍ ବି ଡେଣୁ ସାପ୍‌କେ ଡର୍ ଲାଗେନି। ମେନ୍ କଥା କହେଲେ ନାଗ ସାପ୍‌କେ ଟିକେ ଡର୍ ଲାଗ୍ସି। ବାକି ଆମକେ ଟିକେ ଡର୍ ଲାଗେନି, କାଏଁଯେ କି ଆମର୍ ତାର୍ ମେଡିସିନ୍ ଅଛେ, ଖାଇଦେଲେ ତୁରନ୍ତ ଭଲ୍ ହେଇଯିସନ୍। ଠିକ୍ ଅଛେ, କାହା ହସ୍ପିଟାଲ୍ ବି ଯିଆ ଲାଗେନି, କାହିଁ ଯିଆ ଲାଗେନି, ଯଦି ନାଗ ସାପ୍ ବି ଚାବିଥିବା ହେଲେ। ଆମର୍ ଘରର୍ ସିକ୍ରେଟ୍ କଥା କହିଦେଲି ନୁ। ତ ଏଇଟା ଦେଖ କେନ୍ତା କେନ୍ତା ଜାଗା ଅଛେ ଯେ, ଇନେ ଖେଲା ହେଇଛେ ସେ ଜାଲଟା। ଆଉ ଦେଖି ଦେଖମା ଲାଗିଛନ୍ କି ନାଇଁ ଲାଗିଟା। ଲାଗିଛନ୍, ଲାଗିଛନ୍, ଲାଗିଛନ୍। ଆରେ, ଚଲ୍ ବଲେଇ ଯାଉଛନ୍ କେନି। ଦେଖ ହୋ, ଦା ଭାଇ ମାନେ କେତେ ଲାଗିଛନ୍ ଯେ। ଥାଉ ହେତ୍କିଟା ନି ନିଏନ, ଯଦି ଜାଗା ଜଗିଟେ ହେଇଥିଲେ ନେଇତି, କେତେ ମିତାର ବାହାରବେ ଯେ। ବାକି ଦେଖୁଁ ଆଗେ କାଣା ହଉଛେ ଯେ। ବଲଦ୍ ବଲଦି ବାନ୍ଧି ଆଇବି ବେଲେ ଇଦି। ହେତେ ବେଲେ ନମା କାଁ ଜାଗା ଗୁଟେ ନେଇ ଆନବି। ଆଜକା ଭାବୁଛେଁ ଯେ ଆଜ୍ ମାଏଟ୍ ବୁହି ଯିବି। ଆମର୍ ଆଡ଼େ ମାଏଟ୍ ବୁହା ଚାଲିଛେ 4-5 ଦିନ ହେଲାନ। ମାଏଟ୍ ବୁହା ବେଲେ ଜାନୁଥିବ କି କେନ୍ତା କାମ୍ ରହେସି ଯେ, ହାର୍ଡ କାମ୍ ହେ, ବହୁତ ହାର୍ଡ କାମ୍। ତ ଆକ୍ଚୁଆଲି ଆମର୍ ଆଡ଼େ କାମ୍ ଧନ୍ଦା କିଛି ନାଇଁ ମିଲେ, ସେଥିର୍ ଲାଗି ମୋର୍ ନେ ସେ ଭାର୍ ବି ନେଇନ ଭଲଟା, କି ସେ ଗଏଁତି ବି ନେଇନ, କୁଏଡ଼ ବି ନେଇନ ଭଲଟା। ବାକି ଦେଖୁଁ ଯେନ୍ତା ହେବା ଆଡ଼ଜଷ୍ଟ କରି କରା କରା ଯିମା। ଆଉ କେତେ ଚଉକା ବୁହିମା ମାଏଟ୍ ଯେ ଦେଖମା। ଆମର୍ ଆଡ଼େ ଚଉକା କହୁଥିଲେ ଏନ୍ତା 470 ଟଙ୍କା ଆଖାପାଖି ଅଛେ, 459 ଟଙ୍କା ଲେଖେ ଲାଗୁଛେ। ହେତ୍କି ଟଙ୍କା ଅଛେ ଆମର୍ ଗୁଟେ ଚଉକାକେ, ମାନେ 10 ଫୁଟ ବାଇ 10 ଫୁଟ ଉସାର୍ ରହେସି ଆଉ ଫୁଟେ ଗହିର୍ ରହେସି। ହେଲେ ହେତ୍କିଟାକେ 400, ଧର 450 ମାନି ନିଅ, ହେଟା 5 ଟଙ୍କା 10 ଟଙ୍କା ଛାଡ଼। ତ ଆଜ୍ ଯିମା ମାଏଟ୍ ବୁହି, ଦେଖମା କେତେ ଚଉକା ବୁହି ପାରମା ଯେ। ଯଦି ଦୁଇ ଚଉକା ବୁହି ଦେଲେ ନା, ବାଃ। ତ ମୁଇଁ ଇଟା ବାହାରି ଯାଇଛେଁ ଏଖେନ୍, ଦେଖି ପାରୁଥିବ ସବୁ ଯୁଗାଡ଼ ପତର ଧରିକିରା ଇଟା। ଆଉ ଯିବାର ଅଛେ, ଇ ସାଇଡ଼୍ ସାୟଦ୍ ଯିବାର ଅଛେ, ହେନେ କେନେ ଗୁଟେ ବୁହା ହଉଥିବା, ମୁଇଁ ତ ନି ଜାନି, ଆଘୁନୁ ପହଲା ନାଇଁ ଯାଇ। ବାକି ଇନେ ଅଟକିଛେଁ ମୁଇଁ, ଅଟକିଛେଁ ମାନେ ଭିଡ଼ିଓ ବନାବାଲେ ଅଟକି ଗଲି। ତ ସିଧା ଯଉଁ ସେନ୍କେ ଆଉ ଦେଖମା କେନ୍ତା କେନ୍ତା କାଣା, ଯଦି ଲୋକ୍ ଗୁରା ବୁହୁଥିବେ ହେଲେ ତ ବୁହି ହେବା, ଆଉ କେହି ନି ବୁହୁଥିବେ ହେଲେ କେନ୍ତା କରଲେ ହେବା ଯେ। ତ ଯଉନ ଯେନ୍ଟା ହେବା ଦେଖାଯିବା ଆଘୁ। ମୁଇଁ ଡାଇରେକ୍ଟ ପହଞ୍ଚି ଯାଇଛେଁ, ଯେନ୍ଟା ଭାବୁଥିଲି ସେଟା ହେଲା। କାଣା ହେଲା କି ନେ, ମାଏଟ୍ ତ ବୁହା ହଉଥିଲା, ବାକି କେହି ନେନ। ତ କେନ୍ତା କରବି ଯେ, ମୋର୍ କାମ୍ ନି କରବାର୍। ସେ ମୋର୍ ଜିଜୁ ବି ଆସୁଛେ, ସେ ମୋର୍ ବାପାର୍ ସଙ୍ଗେ ଆସୁଛେ, ମୋର୍ ବାପା ଆନି ଛାଡୁଛେ ତାନ୍କେ। ତ ହେଗରା ବି ନି ଦେଖି, ମୁଇଁ ବି ଇଟା ପଚରେ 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 ଆଇଲି। ଇଟା ଗୌରପରା କହେସନ୍ ଗାଁ ଗୁଟେ, ହୁଡ଼କୁଡ଼ିର ଇଆଡ଼େ। ତ ପଚରେ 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 ମହାନ କଷ୍ଟେ ଆଇଲି ମୁଇଁ। ବାକି ନେ ଦେଖୁଛେଁ କି ଏତେ ନ ମାଏଟ୍ ବୁହା ହେଇଛେ ଆଉ ଆଦି ରାସ୍ତାଟା ବନୁଛେ, ଆଉ କେନେ ବୁହିମା, କାଣା କର୍ମା, କିଛି ଅତା ପତା ନି, କାଏଁଯେ କି ଇଟା ରାସ୍ତା ବନବା, ଆଉ ଜାଗା ହିଁ ହେନ୍ତା ବୁହିବାର୍ ଲାଗି ନାଇଁ ନ, ସବୁ ଟାଙ୍ଗର ବନିଆ ଏ, ପଥର ବନିଆ। ଆଉ ମୁଇଁ ଯେ ସେ ଗୁଏଁତିଟା ନାଇଁ ଆନଲି, ମେନ୍ କଥା, ବିନା ଗୁଏଁତିରେ ଇଟା କୁଡ଼ି ନାଇଁ ହେଲେ ଲାଗୁଛେ। କେହି ନି ନ ନା, ମେନ୍ କଥା, କେହି କେହି ହେଲେ ଅଲଗ୍ କଥା, କେହି ନି ନ, କେନ୍ତା କରଲେ ହେନ୍ତା ଯେ ତ ମୁଡ୍ କାମ୍ ନି କରବାର୍ ମୋର୍। ଦେଖୁଁ, ବହୁ ଏକଲା ଯେନ୍ଟା ହେବା ଦେଖାଯିବା କାଣା। ଆସିଛୁଁ ଏତ୍କି ଦୂରୁଁ, 5 କିଲୋମିଟର ହେବା, 4 କିଲୋମିଟର ହେଇଯିବା ଏତ୍କି ଦୂରୁଁ ଆମର୍ ଘର୍ନୁ। ତ ଲାଗି ପଡ଼ୁଁ ରାତି ହେଲେ ବହୁ ରାତି। ଚାଲ, ପହେଲା ଭାରଟେ ନେଇକରି ପକଉଁ, କେନ୍ତା ହଉଛେ ଯେ। ଏନ୍ତା ଲାଗୁଛେ ଯେ ପୁରା ସବୁ ଝାଲଟା ନିଥରିକରି ପଡ଼ିଦେବା ଲେଖେ ଲାଗୁଛେ। ଆଉ ହେନ୍ତା ତାର୍ ବଦଲା ବଡି ବି ଟିକେ ଟିକେ ବାହାରୁଛେ, କାହିଁକି ହାର୍ଡ କାମ ପଡୁଛେ, ପୁରା ଜିମ୍ ଯାଉଛେ ଲେଖେ ଲାଗୁଛେ। ମଜାକ କରୁଛେ, ହେନ୍ତା ତ ସବୁବେଲେ ଆମର୍ କାମ ଚଲୁଥିସି। ଅଧା ଚଉକା ପାଖାପାଖି କୁଡ଼ିକରି ସାରଲିନ, ବାକି ଗହିରଟା ଟିକେ ନାଇଁ ହେବାର୍, କାହିଁକି ଗଏଁତି ଲାଗ୍ବା, କୁଡ଼ବାର୍ ଲାଗି ଗଏଁତି ଲାଗ୍ବା, ବିନା ଗଏଁତିରେ ନାଇଁ ହେଇପାରେ। ତ ମୁଇଁ ଖାଲି କୁଏଡ଼ରେ କୁଡୁଛେଁ ଯେ କୁଏଡ଼ରେ ଥୋଡ଼େ ନାଇଁ ହେବା, ସବୁ ଗେଁଟି ମୁରୁମ୍ ଗୁରା ସବୁ ମାନେ ପଥର ଗୁରା କେତନି କେତେ ଖେଞ୍ଚି ହେଇଛେ ପୁରା, ସେଥିର୍ଲାଗି ବୋଲିକରା ଗଏଁତି ଲାଗ୍ବା ବୋଲେ ଖାଲି କମ୍ ହେଇଯାଉଛେ। ବାକି ଦେଖୁଁ ଯେନ୍ଟା ହେବା, ଗୁଟେ 10 ବାଇ 10ର ଗୁଟେ ବନେଇ ଦଉଁ, ଚଉକା ବନେଇ ଦଉଁ ଆଉ ପଲଉଁ ନିଜର୍ ବାଟେ ନିଜେ। ଚଉକା ବନି ଲାଗଲା ହେଇଗଲା, ବାକି କେତେ ଦେବେ ଯେ କେଜାନେ, ବାକି ଦେଇଦେବାର୍ କଥା, ମେହନତ୍କେ ଦେଖିକରା ଦେଇଦେବାର୍ କଥା। ଯଦି ଦେଖ ଫୁଟେ ହଉଛେ, ଯଦି ଫୁଟେ ଦରକାର ଅଛି ହେଲେ ସେଠି 8 ଇଞ୍ଚି, 9 ଇଞ୍ଚି କି 10 ଇଞ୍ଚି ବି ହେଲେ ବି ମାନେ କାମ୍କେ ଦେଖିକରା ଦେଇଦେବାର୍ କଥା ଫୁଟେ। ବାକି ଆମର୍ ବି ହେନ୍ତା ଦେସନ୍, ବାକି କିଛି ଲୋକ୍ ଦେସନ୍ ତ କିଛି ଲୋକ୍ ନାଇଁ ଦିଅନ୍। କାହିଁକି ଇଟା ମେହନତ୍ର କମାନି ଏ, ମେହନତ ଏ, ମେହନତ। ତୁମେ ଜାନି ପାରୁଥିବ କି କେନ୍ତା କାମ୍ ଏ, ଯେ ଏନ୍ତା କାମ୍ କରସି ନା, ସେ ହିଁ ଜାନି ପାରସି କି କାମଟା କାଣେ ଯେ। ମାନେ ଆସିକରି ନାମବାର ଲୋକ୍ ସେ କିରେ ନାଇଁ ଜାନତ୍ କେନ୍ତା କାମ୍ ଏ, କେତେ ମେହନତରେ ବନସି ସେଟା ନାଇଁ ଜାନତ୍। ବାକି ଜାନବାର୍ କଥା, ବୁଝବାର୍ କଥା, ମୋର୍ ହାଲ ଦେଖ କେନ୍ତା ହେଇଗଲାନ ଯେ। ବାକି ହେନ୍ତା ଲୋକ୍ ହେଲେ ଯାଇକରି କରିପାରବେ କାମଟା, ଆଉ ହେନ୍ତା ଲୋକ୍ ନାଇଁ ହେଲେ କାମ୍ କରି ନି ପାରନ୍ତ। ବୋଲେ ମତେ ଏନ୍ତା କରିକରା ଇତ୍କି ଦୂର ନି ଲାଗ୍ବା, ଇନୁ କରିକରା ଏନ୍ତା କରିକରା ଏନ୍ତା କରି ଲାଗ୍ବା, ହେଲେ ଗୁଟେ ଡବା ବନିଯିବା, ହେଲେ ଚଉକେ ବନିଯିବା। ମହାନ କଷ୍ଟେ ଗୁଟେ ଚକା କମ୍ପ୍ଲିଟ୍ ହେବାର୍ କାଏଁ ଯାଉଛେ। ତ ଫେର୍ ବି ଆସଲି ଯେ ପୁଷାଲା। ଗୁଟେ ଚକା ଦେଖି ପାରୁଥିବ, କମ୍ପ୍ଲିଟ୍ ହେବାର୍ କାଏଁ ଯାଉଛେ, ଖାଲି ସାଫ ସୁତରା କରବାର୍ ଅଛି ଟିକେ। ଆର୍ ବାଡ଼ି ପଡ଼ିଛେ ନା ହେତ୍କି ଦୂରୁ, ଆର୍ ଟିକେ କୁଡ଼ବାର୍ ଅଛେ। ତ ମାନେ ଆଉ ତିନ୍ ଚାର୍ ଭାର୍ ଲାଗ୍ବା, ହେଲେ ଗୁଟେ ଚକା କମ୍ପ୍ଲିଟ୍। ଆଉ ବଜିଗଲାନ, ଟାଇମ୍ ହେଇଗଲାନ 11:30। ତ ଆଉ ତିନ୍ ଚାର୍ ଭାର୍ ବିକି ଦେମୁ ଆଉ ଗାଧି ଗୁଧା କରି ବାଟୁ ପଲାମା। କିଏ ପାରେ ଫେର୍ ଘରକେ ଯାଇକରି ଆସି। ସାରଲି ଗୁଟେ ଚଉକା, ମହାନ କଷ୍ଟେ। ତ ଭାଇମାନେ, ମୁଇଁ ମହାନ କଷ୍ଟେ ସାରଲି ଗୁଟେ ଚଉକା। ଆଉ ଏଖେନ୍ 11:30 ବଜିଗଲାନ। ଆଉ ଆକ୍ଚୁଆଲି ଇଟା କେଜାନେ ଚଉକା ହେବା କି ଯେ, ମାନେ ଚଉକେ ନି ହୋଇ, ମାନେ ଫୁଟେ ଦରକାର, ଫୁଟେ ଗହିର ଦରକାର, ଲେକିନ୍ 8 ଇଞ୍ଚି କେତେ ହେବା, 8 ଇଞ୍ଚି, 9 ଇଞ୍ଚି, 9 ଇଞ୍ଚି ତ ଆସିବାର କଥା। ତ ହେତ୍କି ହେଲେ ବି ଫୁଟେ ଦେଇଦେବାର କଥା। ବାକି ଦେଖୁଁ ଆଗେ କାଣା ହେବା ଯେ, ନାଇଁ ଦେବେ ହେଲେ କାଁ କର୍ମା କହ। ବାକି ଦେଇଦେବାର କଥା ମୋର୍ ହିସାବରେ, କାହିଁକି ରୋଡ୍ ଯେନ୍ ବନାସନ୍ ନା, ସେଥି ବି ଗୁଟେ କଥା ଅଛେ। ଏନ୍ତା ଯେନ୍ ବୋହିକରା ବସନ୍, ଏଟା ସିର୍ଫ ଖାଲି ମାନେ ଲୋକଗୁରା, ମାନେ ଗାଁ ଗହଲିର୍ ଲୋକଗୁରା ଯେ ମାଏଟ୍ ବୋହି ବୁହାକରା ପଇସା ପତର୍ କମେଇ ପାରବେ ବୋଲିକରା ରାସ୍ତାଟା ବନା ଯାଏସି। ଗାଁରେ ଆମର୍ ଏନ୍ତା କାମ୍ ଧନ୍ଦା ନାଇଁ ମିଲେ ନା, ସେଥିର୍ଲାଗି ବୋଲିକରା ଇ କାମଟା ଚଲସି ନା। ବାକି ମାନେ ରୋଡ୍ଟା ଥୋଡ଼େ ନା ବନବା କେଁ ଏନ୍ତା ଥି, ମାନେ କଂକ୍ରିଟ ରୋଡ୍ ନି ହଉ କି ଏନ୍ତା ମୁରୁମ୍ ରାସ୍ତା ସାଫ ସୁତରା ବଢ଼ିଆ ସେ ନି ହେଲେ ରୋଡ୍ କୁହା ନି ଯାଏ ସେଟା। ବାକି ଏନ୍ତାଟା ଖେଚ ମେଚଟା ରୋଡ୍ କୁହା ନି ଯାଏ। ବାକି ପଇସା ଲାଗି ହିଁ ସେଟା କରାଯିସି। ତ କେନ୍ତା କରି କିରା ଗାଁ ଗହଲିର ଲୋକ୍ ଗୁରା ପଇସା ପତର୍ ଟିକେ କମେଇ କିରା ଖାଇ ପାରବେ, ନିଜର ପରିବାର ଚଲେଇ ପାରବେ, ହେନ୍ତା ଭାବିକିରା କାମଟା ଦିଆଯିସି। ତ ଚାଲ ଯଉଁ ଗାଧି ଗୁଧା କିରା ପଲାମା କେନେ ଗୁଟେ। ଆଉ ଏତେ ଶୋଷ ଲାଗୁଛେ ଯେ ନାଇଁ କହ। ସକାଲୁ ମୁଇଁ ପାଏନ୍ ଟିକେ ବି ଆନିନି, ଖାଲି ଖାଇଥିଲି ଯେନ୍ଟା ଘରେ, ଆଉ ଘରେ ଯେନ୍ଟା ପାଏନ୍ ପିଇଥିଲି। ଶୋଷ କରୁଥିଲା, ବାକି ନେ କେନେ ପାଏନ୍ ପିଇବି ଜଙ୍ଗଲ ଭିତରେ। ହେଲେ ହେଥିର୍ ଲାଗି କାମଟା ସାରି ଦେସି, ଘର୍ ଯିବି କହେଲି। ତ ଚାଲ ଯଉଁ, ଲୋଡ଼ିଂ ଫୋଡ଼ିଂ କରିଦେଲି ନ ସବୁ ମୋର୍ ସାମାନ। ମୁଇଁ ହେନୁ ପଲେଇ ଆସଲି ଡାଇରେକ୍ଟ ଘର୍, ଆଉ ଇଟା ଖାନା ଖାଇବାର୍ କା'ଯେ ବସିଯାଇଛେଁ। ଆଉ କାଣା ହେଇଗଲା ଜାନିଛ? ମୋର୍ ଗାଡ଼ି ହେଇଗଲା ପେଚିଂ, ତ ସେଟା ବନେଇ ପକାଲି, ଆଉ ବନେଇ ସାରତେ ସାରୁ ବର୍ଷା ହେଇଗଲା, ତ ଭିଜି ଗଲି, ତ ସେଥିର୍ ଲାଗି ଭିଡ଼ିଓ ଆନି ବନେଇ, ଆଉ ଡାଇରେକ୍ଟ ଗାଧି ଗୁଧା କରି ଡାଇରେକ୍ଟ ଘର୍ ପଲେଇ ଆସଲି। ତ ଆଜ୍ କାଣା ହେଇଛେ ଦେଖାବାର୍ କା'ଯେ ଚାହୁଁଛେଁ। ଇଏ ଦେଖ, ଆଜିର୍ ଭାତ୍ ତୁନ୍, ଆଉ ତୁନ୍ଟା ଇଟେ, ଯେନ୍ଟା କି ମାଖନ୍ ତୁନ୍, ଆଉ ଇଟା କାଣା, ଇଟା ଯେନ୍ ସେ ଝୁରି ତୁନ୍, ଝୁରି ଧରବାର୍ କା'ଯେ ଯାଇଥିଲି ହେଦିନ ଏକା, କାଲିର୍ ଏଟା, କାଲିର୍। ତ ଇଟା ଖାଇବାର୍ କା'ଯେ ପଡୁଛେ। ଫେର୍ ମୁଇଁ ଖାଇ ଖୁଆ କିନା ଛତ ଉପରକେ ଚଢ଼ିଗଲି, ଆଉ ଟିକେ ଟିକେ ବର୍ଷା ହଉଥିଲା। ଆଉ ଯେନ୍ତା କି ଦେଖି ପାରୁଥିବ, ଉପରକେ ଦେଖିଦିଅ, ଟିକେ ନଜର ପକେଇ ଦିଅ, କେତେ ବାଦଲ ଆସିଛେ ଦେଖ, ଆଉ ମାନେ ଲାଇଟିଂ ବି ବହୁତ ହଉଛେ। ତ ଏଖେନ୍ ମୁଇଁ କାଣା କରବି, କିଛି ନି କରେ। ଏଖେନ୍ ବ୍ଲଗ୍ ତ ବନିଗଲା 10-12 ମିନିଟ୍ର, ଆରେ ବିଜଲି ମାରଲା ରେ କସକସିଆ। 9-10 ମିନିଟ୍ ତ ଭିଡ଼ିଓଟା ବନି ଯାଇଥିବା, ତ ଚାହୁଁଛେ କି ଭିଡ଼ିଓକେ ଖତମ କରବାର୍ କା'ଯେ। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ କା'ଯେ ନାଇଁ ଭୁଲବେ, ଯେନ୍ତା ହେଲେ କରିଦେବେ। ଟିକେ ସପୋର୍ଟ କର, ବହୁତ ଦିନ ଭିଡ଼ିଓ ବନଉଛେଁ, ଆଉ ମୁଇଁ ଆଜ୍ ଯାକର 1000 ସବସ୍କ୍ରାଇବର ନିହାତି, 1000 ସବସ୍କ୍ରାଇବର। ଆର୍ ଗୁଟେ ମୋର୍ ହିନ୍ଦୀ ବାଲା ଚ୍ୟାନେଲ୍ ନୂଆଟା ଖୋଲିଛେଁ, ଚ୍ୟାନେଲ୍ର ନାଁ ହଉଛି ଜୟ କୁମାର ବ୍ଲଗ୍, ଠିକ୍ ଅଛେ? ଯାଇକିନା ଦେଖି ପକାବ। 962 ସବସ୍କ୍ରାଇବର ହେଇଛନ୍, 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେବାର୍ କେ ଯାଉଛେ। ଆଉ ସେଥି ୱାଚ୍ ଟାଇମ୍ କମ୍ପ୍ଲିଟ୍ ନାଇଁ ହେବା, ୱାଚ୍ ଟାଇମ୍ ହେଇଛେ 2400 କି 2500 ହେଇଛେ, ତ 4000 ଦରକାର ମନିଟାଇଜ୍ ଅନ୍ କରବାର୍ ଲାଗି। ତ ଦେଖୁଁ କାଣା ହଉଛେ ଯେ ଏନ୍ତା ଧୀରେ ଧୀରେ ବନାଥିଲେ ଗଲେ ଯେବେ ହେଲେ ହେବେ ନ, ଭଲ୍ ଭଲ୍ ଭିଡ଼ିଓ ବନାବାର୍ କେନ୍ତି ପଡ଼ବା। ଆଉ ଏଖେନ୍ କରବାର୍ କିଛି ନ। ଆଉ ମୋର୍ ଇ ଚ୍ୟାନେଲ୍ ଯେନ୍ ଭିଡ଼ିଓ ବନଉଛେ ନା, ଏଖେନ୍ ସମ୍ବଲପୁରୀ ବାଲା ବ୍ଲଗ୍ ବନଉଛେ ନା, ଯେନ୍ ଭିଡ଼ିଓ ତୁମେ ଦେଖୁଛ, ସେ ୱାଚ୍ ଟାଇମ୍ରେ 300 କି 350 ହେଇଛେ, ବାକି ସବସ୍କ୍ରାଇବର ବି ଏନ୍ତା 450 ପାଖାପାଖି ହେଇଯେତେ ହେଲେ। ଦେଖ, ଟିକେ ସାହାଯ୍ୟ କର, ତମେ ଚାହେଁବ ହେଲେ ସବୁ ହେଇପାରବା। ତ ଭିଡ଼ିଓ ଖତମ କରବାର୍ କା'ଯେ ଚାହୁଁଛେଁ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ କା'ଯେ ନାଇଁ ଭୁଲବେ, ଯେନ୍ତା ହେଲେ କରିଦଉନ୍। ତ ଫେର୍ ଭେଟ୍ ପଡ଼ମା ନୂଆ ଭିଡ଼ିଓ ଥି। ବାଏ।